ଏ ବୁଠି, ଚାଲ୍ ବୋ, କୀର୍ତ୍ତନ ଟିକେ ଦେଖିକରି ଆସ୍ମା, ଘର୍ ପାଖେ ହଉଛେ ପରେ। ଘର୍ ପାଖେ ହଉ କି ବାହାରେ ହଉ, ମୁଇଁ ନାଇଁ ଯାଏଁ ବୁଆ କୀର୍ତ୍ତନ ଦେଖି, ଯାହାକେ ମନ୍ ଲାଗୁଛେ ସେ ଯନ। ବାଘ୍ ଧରା ମୋର୍ ଘରେ, ତାର୍ ସାଙ୍ଗେ କେଭେ ହେଲେ କାହିଁ ଟିକେ ଯାଇତୁ। ହଏ ପରେ, ଲୋକ୍ କହେସନ୍ ଯେ ଚୁହ୍ଲି ଥିଲେ ନଲା ଆର୍ ଭାଇ ଥିଲେ ଭଲା। ଆର୍ ଇତାର୍ ଲେଖେନ୍ ଭାଇ ଖୋରେ ଥିଲେ କେତେ, ନାଇଁ ଥିଲେ କେତେ। ହଉ ଚାଲ୍ ଯିମା ତେନେ। ରବେ, ତତେ କେଁ ଭରସା, ତୋର୍ ତ ମନ୍ ନାଇଁ ନ ଫର୍ଚା। ସୁନ୍ଦର ବାନ୍ଦର ଚକା ଜନ୍ ଆର୍ ମୋର୍ ସାଙ୍ଗେ ଯିବାକେ ନାଇଁ ନ ତୋର୍ ମନ୍। ଗଲେ ହେବୁ ବାଟେ ଅଥା ଆର୍ କହେଲେ କହେବୁ କେତେ କଥା। ଏ ବାପା, ମୋର୍ କକା ନାଇଁ ଗଲେ ନାଇଁ ଗୋ, ଆମେ ଦୁଇ ବାପ ପିଲା ଚାଲ୍ ଯିମା। ହଏ ବୋ, ହେଲା ଯିମା ଚାଲ୍। ଚୁପ୍ କର୍, ଆଘରୁ ଯଦି ଯିମା ବୋଲି କହିଥିତୁ ଏତେ କଥା କହିଥିତି କାଁ ବୋ? ଇ ହେ ବୁଆ ଗୋ, ଦେଖ ରେ ବୁଠି, ଇଟା କେନର୍ କୀର୍ତ୍ତନ ପାର୍ଟି ଯେ? ଅଲଗା ପାର୍ଟି ତ ନିଜେ ନାଚିକରି ଭଗବାନକେ ଭକ୍ତି କରସନ୍, ହେଲେ ଇ ପାର୍ଟି ତ ଡାଇରେକ୍ଟ ଭଗବାନକେ ନଚେଇ କରି ଭଗବାନକେ ଭକ୍ତି କରୁଛନ୍। ଦେଖଲେ ଦିହି ଶୀତେଇ ଯାଉଛେ। ମୁଇଁ ଏନ୍ତା କୀର୍ତ୍ତନ କେଭେ ନି ଦେଖି ରେ। ଓହୋ, ଇଟା କାଏଁ କୀର୍ତ୍ତନ ଯେ ହେଲେ ଦେଖବୁ ବୋ? ଇଥିରେ ଭାବ ଅଛେ କି ଭକ୍ତି ଅଛେ ଯେ କହ ତ? ଦେଖି ପାରୁଛୁ ତ ଭଗବାନକେ କେନ୍ତା ହାତେ ଧରିକରି ଖେଲୁଛନ୍। ହଏ ପରେ, ଇଏ ଯେନ୍ ପ୍ରକାର ଭକ୍ତି କରୁଛେ ଯେ, ଭଗବାନ ଯଦି ଖୁସି ହେଇକରି ହେନେ ନ ବରଟେ ଦେଇଦେବେ ବଲେ, ବିଚରା ସବୁଦିନ ଲାଗି ଅମର ହେଇଯିବା। ହାଚ୍ ବୋ, କାହିଁର ଭଗବାନ କେନୁ ସାପ୍ ଗୁଟେ ଆନିକରି ଭୁରକୁଟି କରୁଛନ୍ ଯେ। ଆର୍ ଗୁଟେ କଥା ବୋ ଦଦା, ବୁଝଲୁ? ଭକ୍ତିରେ ପ୍ରୀତି ନାହିଁ ଯାର, ସେ କାହୁଁ ପାଇବ ଗୁରୁ ପୟର। ବିଚରା ସାପ୍ ଗୁଟେକେ ହଇରାଣ କରୁଛନ୍, ଇଟା କାଏଁ ଭକ୍ତି ବୋ? ଭେସୁଆ ଭକ୍ତି, ଇଟା କେନ୍ ପାର୍ଟି ବୋ? ଇ ହେ ବରେ, ଦେଖ ରେ ବୁଠି, ଲାଇନ୍ ଦଉଛେ ମତେ। ହରେ ନନି, ତୁଇ ଭକ୍ତି କରି ଆଇଛୁ କି ଲାଇନ୍ ମାରି ଆଇଛୁ ଯେ? ଦେଖ, ତତେ କହି ଦଉଛେ, ମତେ ଲାଇନ୍ ଫାଇନ୍ ନାଇଁ ମାର୍। ମୋର୍ ମାଝି ସୁର୍ ପାଇଲେ ତୋର ଖଚା ଖୋଲି ଦେବା। ଇ ହେ ବୁଆରେ, ମଲି ରେ ବୁଆ। ବାପା ଗୋ, ମତେ ଭୁକ ହେଲାନ, ମୁଇଁ ଖାଇମି ଗୋ, ଖାଇମି। ଇ ବୁଆ ହୋ, ଦେଖ ତ ପୁରା ଗୁଡ଼କେ ଚାବି ଦେଲାନ ଯେ ଧାକ୍। ସେ ସିଆଡ଼େ ଲାଇନ୍ ମାରିକିରି ମୁଡ଼୍ ଖାଇଲାନ, ଆର୍ ତୁଇ ଗୁଡ଼୍ ଖାଇଦେ। କାହିଁର ଭୁକଲିଆ ଛୁଆ। ରହ ବୋ ପିଲା, ଘରକେ ଗଲେ ଖାଇମା। ଦେଖୁଛୁ ରେ ବୁଠି, କୀର୍ତ୍ତନ କରା ଛାଡ଼ିକିରି ଖାଲି ମତେ ନ ଦେଖୁଛେ। ଏ ହେ ଭଗବାନ, ମତେ ଲାଇନ୍ ମାରି ମାରି ଅଥା କରିଦେଲାନ ରେ ବୁଆ। ଧେତ୍ ତାରା, ନାଇଁ ଦେଖମୁ ଏନ୍ତା କୀର୍ତ୍ତନ, ଚାଲ୍ ଘରକେ ପଲାମା। ହେଥିର୍ ଲାଗି ତ ମୁଇଁ ନାଇଁ ଆସେଁ ବୋଲୁଥିଲି, ଏନ୍ତା ଭାସ୍କୁଟିଆ ଭେସୁଆ ପରକୁତିଆ କୀର୍ତ୍ତନ ଦେଖବାର୍ ଲାଗି। କୀର୍ତ୍ତନ ନାଁରେ ଇମାନେ ଲାଇନ୍ ମରାମରି ହେଇ ଆସୁଛନ୍, ବୁଝଲୁ? କାହିଁର କୀର୍ତ୍ତନ ବୋ? ଇମାନେ ତ କୀର୍ତ୍ତନ ଭଲିଆ ପବିତ୍ର ନାଁକେ ବି କଲଙ୍କ ଲଗାଲେ ଆର୍ ଆମର୍ ପଶ୍ଚିମ ଓଡ଼ିଶାର ସଂସ୍କାର ପରମ୍ପରାକେ ବି କଲଙ୍କ ଲଗାଲେ। ହଏ ପରେ। ହଏ ବୋ ପିଲେ, ଭେସୁଆ କୀର୍ତ୍ତନ କେନ ଆନିଥିଲ ବୋ? ଆର୍ ଯଦି କେଭେ କୀର୍ତ୍ତନ କରବ, ଭଲ୍ ପାର୍ଟି ଆନବ, ଆର୍ ଏନ୍ତା ଭେସୁଆ ପାର୍ଟି ଆନଲେ ରୋଷ୍ଟର ଚ୍ୟାନେଲ ବାଲେ ତମର ଖୋଚା ଖୋଲି ଦେବେ, ସୁର୍ ପାଏବ। ଏ ଦଦା, ତୁଇ ନାଇଁ ଗୋ ଗା ତ, କାହାର କାନେ ବାଜିଗଲେ ଆମର୍ ଖୋଚା ଖୋଲି ଦେବେ ବୋ। ଟଙ୍କା 200 ଧରେ ଦେ, ମଦ ମୁଦା ପିଇବୁ ହେଲେ। ଇଥର ଭଲ୍ ପାର୍ଟି ଆନବ ହେଲା। ଏ ମୋର୍ ଦଦା, ଇଥର ଆର୍ ଭୁଲ୍ ନାଇଁ ହୁଏ। ଆର୍ ଯଦି ଭୁଲରେ ବି ହେନ୍ତା ପାର୍ଟି ଆନଲ ବୋଲେ ତମର ଖୋଚା ଖୋଲା ହେବା, ରେଡି ହେଇକରି ଥ। ବଦନାମ ପାର୍ଟି ଆନବ ନାଇଁ ଆର୍ ତମର ଖୋଚା ଖୋଲଲେ କରି କହେବ ନାଇଁ।